ଅଛୁ ହୋ? ମୁଇଁ ଆସୁଛେଁ ବୋ। କାଣା ହେଲା ବୋ? କିଛି ତ ନି ବୋ। କାଲ୍ ପରେ ଦିଆ ଜୁଲା ହେବେ ରାତିକା 9 ବଜେ, ଆମେ କାଲକା ଦିୱାଲୀ ମନାଇବା। ନି ବୋ, ବସ୍ 9 ମିନିଟ୍ ର। 9 ମିନିଟ୍ ର? ହଁ ବୋ। କାଣା ଅଛେ? 9 ବଜେ 9 ମିନିଟ୍ ର ବସ୍ ହୋ, କାଣା ଆଜି ବେଲେ କରୋନା ଭାଇରସ୍ ସେଟା ନି ବୋ? ହଁ, ଠିକ୍ କହେଲୁ ବୋ। ହଁ। ଇ ବୋ, ଆଶିଷକେ କରୋନା ଭାଇରସ୍ ହେଇଛେ। ପ୍ରେମକେ ବି ହେଇଛେ, ମୁଁ ତାର ଘରେ ଯାଇଥିଲି ଯେ କାଲି କହିଥିଲା। ଆଶିଷ ତ ପଲେଇଛେ ଡାକ୍ତରଖାନା, ଆଶିଷକେ ଆଉ ନି ରଖୁନ। ସେଟାକେ ଆଉ କାଣା କର୍ମା, ସେ ତ ପଲେଇ ଗଲା। ମାମୁଁ ଘର ପଲେଇ ଗଲା। ଆଉ ସେ ପ୍ରେମ କେନ ଅଛେ ହୋ? କହେମା କା? ପ୍ରେମ, ସେଟା, ସେ ପ୍ରେମ ଘରେ ଅଛେ ବୋ। ଓ, ତାର କରୋନା ଭାଇରସ୍ ହେଇଛେ ନା? ତ ଆଜି ଆମେ କାଣା କର୍ମା ତୁଇ ନା? ଆମେ ଦୁଇ ଜଣ ଅଛୁଁ ଖାଲି ବୋ। ତ କାଣା କର୍ମା ଯେ? ଘରେ ଯିମା। ଆଇଡିଆ! ଚାଲ, ଖେଲମା। କାଣା ଖେଲମା ହୋ? ଏ, ଟାୱାର ଖୁମ୍ବା ପାଖେ ଯିମା କାଇଁ ହୋ? ଟାୱାର ଖୁମ୍ବା ପାଖେ? ଇନେ ଯେ ଅଛେ ଯେ ଆମର ଦୁଆର ଥି। ଆମର ଦୁଆର ଥି ନି ଯାଉଁ ବୋ, ନି ଯାଉଁ ବୋ। ଏଟା ବାଜୁଛେ ଘଟ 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 ଘଟ। ପୁରା ଗୁଁ କରୁସି ବେ। ହଁ ପରା, ମୁଇଁ ନି ଯାଏ, ହେନେ କାଣା ଗନସି ଜାନିଛୁ ତ। କାଲି କରୋନା ଭାଇରସ୍ ର ଟିକେ ମତଲବ କର୍ମା କିଛି। ହଁ, କର୍ମା ଯେ, ସବ୍ କର୍ମା। ତ ବେଲେ ଆମେ ସେ ଚାଲ ଟିକେ ବୁଲି ଯିମା। ଚାଲ। ଚାଲ। ଚାଲ, ସଭେ ଚାଲ ବୋ, ଚାଲ ବୋ। ଭିଡିଓରେ ଆସବା ଲାଗି ମାଫି ଚାହୁଁଛୁ ଆମେ ଯେ ମୁଇଁ ଗୁଟେ କଥା କହୁଛି, ଆପଣଙ୍କୁ ନେଟୱାର୍କ ଫ୍ରିରେ ଚାହେବା ଲାଗି ଚାହୁଁଛନ୍ତି କରୋନା ଭାଇରସ୍ ଲାଗି, ଯେ ଲିଙ୍କ ଡିସ୍କ୍ରିପସନରେ ଅଛେ, ଯା ଆଉ ସିଧା ଯା, ନାମ ଡାଲା ସିଧା, ମୋବାଇଲ ନମ୍ବର, ଆଉ କାଣା ବୋ? ଆଉ କାଣା ସିମ୍ ରେ ଭରାବ ଏଟା ଜିଓ, ଆଉ ଷ୍ଟେଟ୍ କାଣା? ସେ ମୁକେଶ ଅମ୍ବାନୀ ଦେଇଛେ କାଏଁ? ହଁ, ଷ୍ଟେଟ୍ ଆମର ଓଡ଼ିଶା ଯେ, ଆମେ ଓଡ଼ିଶା ଦେମା। ଦେଉଛନ୍ ଯେ। ହଁ, ଯେ ଲିଙ୍କ ଡିସ୍କ୍ରିପସନରେ ଅଛେ, ଚେକ୍ ଆଉଟ୍ କରନ୍ତୁ ସଭେ। ହଁ, ସଭେ। ହଁ, ସଭେ କରବେ ଜଲଦି ଜଲଦି। ହଁ। ବଢ଼ିଆ ମଜା ଆସବା ଆଜି। ହଁ, ବଢ଼ିଆ ମଜା ଆସବା। ଇ ବେଡ଼ାରେ। ଇ ବୁଆ, ଆମର ମହୁଲ ଘର ଭଲ ଅଛେ ରେ? ମହୁଲ ଭଲ ଅଛେ? ଖାଇବା କା? ମାକୁ କେନ୍ତା ଲାଗ୍ସି? ଚାଲ ବୋ, ଇଆଡ଼େ ଚାଲ ବୋ, ଚାଲ, ଜଲଦି ଚାଲ। ଇ ଭାଇ, ବହୁତ ଚାଲ, ହଁ ଭାଇ, ଚଲି ଦିଆ। ଚାଲ ଟିକେ, ହଁ, ଚାଲ, ଚାଲ, ଚାଲ। ଇ ବେଡ଼ା କେଡ଼େ ନି କେଡ଼େ କରୁଛୁ, ଲେକିନ୍ ଇନୁ କରୋନା ଭାଇରସ୍ ତ ନିନ, ମତେ ଡର ଲାଗଲା। ମତେ ବି ଡର ଲାଗଲା। ଇ ବେଡ଼ା। ଆମର ଘରେ ଆମେ ଥିଲୁ ଇନ। ସେ ପ୍ରେମ ମାନେ ସେନ ରହିସନ୍ ନି? ହଁ। ଭଲ ଅଛେ। ହଁ, ବଢ଼ିଆ ତ ଅଛେ। ଇଆଡ଼େ, ଇଆଡ଼େ, ପଲା ରେ, ପଲା ରେ। ଭାଗମା ହୋ ଇଆଡ଼େ ମତେ। ଭାଗ ରେ ମା, ଭାଗ ରେ ମା।